ହ୍ୟାଲୋ ଗାଇସ୍, ଜୟ ଶ୍ରୀରାମ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମାଇସେଲ୍ଫ ଜିତେନ୍ଦ୍ର ପାତ୍ର। ଆଉ ଆଜି ଗୁଟେ ନ୍ୟୁ ବ୍ଲଗ୍ ଚ୍ୟାନେଲ୍ ଷ୍ଟାର୍ଟ କରିଛେଁ। ତ ଆଗରୁ ବି ଗୁଟେ ଚ୍ୟାନେଲ୍ ଥିଲା, କିନ୍ତୁ ସେଟା ଜିତେନ ଅଫିସିଆଲ୍ ନାଁରେ ଥିଲା, ସେଥିର୍ ଲାଗି ମତେ ଟିକେ ଠିକ୍ ନି ଲାଗଲା। ତ ଭାବଲି ନୂଆ ଚ୍ୟାନେଲ୍ଟେ ଖୋଲି ପକାଏଁ। ନୂଆ ଚ୍ୟାନେଲ୍ଟେ ଖୋଲିଛେଁ। ତ ନୂଆ ନୂଆ ଜାଗା ଆଉ ବଢ଼ିଆ ବଢ଼ିଆ ପ୍ଲେସ୍, ବଢ଼ିଆ ନୂଆ ନୂଆ ଜିନିଷ୍ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ସେ ଚ୍ୟାନେଲ୍ରେ ଯେନ୍ତା ପ୍ୟାର୍ କରୁଥିଲେ, ଇ ଚ୍ୟାନେଲ୍ରେ ବି ହେନ୍ତା ପ୍ୟାର୍ ଦଉନ୍, ସପୋର୍ଟ କରୁନ୍। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଚ୍ୟାନେଲ୍ରେ ଥିବା ସେ ବେଲ୍ ଆଇକନ୍କେ ଦବାବାର୍ ଲାଗି ନି ଭୁଲବେ। କାଁ ହେଲା ଯେ କହିଲେ ଭିଡ଼ିଓର ନୋଟିଫିକେସନ୍ ଫାଷ୍ଟ ଆପଣମାନଙ୍କର ନିକେ ହେଇଯିବା। ସୋ ଏତ୍କିନେ ରହିଲି, ସମସ୍ତଙ୍କେ ନମସ୍କାର।